ଆଜ୍ଞା ନମସ୍କାର, ମୁଇଁ ଗଠିଆପାଲି ଗ୍ରାମ ପଞ୍ଚାୟତ ମୋର ପପଙ୍ଗା, ଭେଣା ବ୍ଲକ, ବରଗଡ଼ ଡିଷ୍ଟ୍ରିକ୍ଟ। ମୁଇଁ ହଉଛେ ଗଠିଆପାଲି ଅମେନ ଭେନା। ଆଜ୍ ଯେନ୍ ଆମର୍ ସମଲେଶ୍ୱରୀ ଦଣ୍ଡ ନୃତ୍ୟ ଟୁକେଲମାନଙ୍କୁ ବହୁତ କୋସିସ କରି ଆମେ ପାଇଛୁଁ। ଆର୍ ବିଶେଷ ଯେ ଆମର୍ ଗୁଲେଖ ଭାଇକେ ବହୁତ ଦେଖବାର୍ ମୋର୍ ଇଚ୍ଛୁକ ଥିଲା। ଆର୍ ଗୁଲେଖ ଭାଇକେ ଆମେ ପାଇବାର୍ ଲାଗି ବହୁତ ବହୁତ କୃତଜ୍ଞ ଜଣାମୁ। ଆର୍ ଭଗବାନଙ୍କର ଦୟାରୁ ଆମର୍ ବହେନମାନେ, ଆମର୍ ଯିଏକି ଜଗଦୀଶ ଭାଇ ମ୍ୟାନେଜର, ସେ ବି ମୋର୍ ସାଥରେ ଅଛନ୍। ଆର୍ ତାକର୍ ଭଗବାନଙ୍କର ଆଶୀର୍ବାଦ ଥିଲା ବୋଲି ଆମେ ସଭେ ଭାଇମାନେ ଆମେ ସାଥ ଅଛୁ। ଆମର୍ ୟୁଟ୍ୟୁବର ଯେନ୍ ଯେ ରଞ୍ଜନ ଭାଇ ବି ସାଥ ଦେଲେ, ସେଥିର୍ଲାଗି ଆମେ ସମସ୍ତେ ଭେଟି କରି ଆଜ୍ ଗୁଟେ ମସ୍ତରେ ଦଣ୍ଡ ନୃତ୍ୟ ହେଲା। ଗଠିଆପାଲିରେ ବହୁତ ସମ୍ମାନ ଦେଲେ, ଆର୍ ସେମାନେ ବି ଆମକୁ ବହୁତ ସମ୍ମାନ ଦେଲେ। ସେଥିର୍ଲାଗି ଭାଇମାନଙ୍କୁ ମା ସମଲେଶ୍ୱରୀଙ୍କର ଦୟାରୁ ବହୁତ ବହୁତ ଧନ୍ୟବାଦ। ଆଜ୍ଞା ନମସ୍କାର। ଦର୍ଶକମାନଙ୍କୁ ମୋର୍ ନମସ୍କାର। ମୁଇଁ ହଉଛେଁ ଆପଣମାନଙ୍କର ପିଙ୍କି ରାଧା। ଆର୍ ଆଜି ଗଲା ରାତି ଥିଲା ଗଠିଆପାଲିନ ପ୍ରୋଗ୍ରାମ ଥିଲା। ଆରୁ ଭଲ୍ ଇ ଗାଁର ବି ଯେତେ ବି ଆଜ୍ଞାମାନେ ଅଛନ୍, ଭଲ୍ ସମ୍ମାନ ଦେଲେ, ଭଲ୍ ବ୍ୟବହାର ଦେଲେ, ଖାନା ପିନା ସବୁ ଠିକ୍ ଦେଲେ। ଆରୁ ଏଛେନ୍ ଜାନ୍ମା ଆମର୍ ଗଠିଆପାଲିର ଆଜ୍ଞାମାନଙ୍କରନୁ କିଛି ଜାନ୍ମା, ଦୁଇ ପଦ୍ ଶୁନ୍ମା, ଆର୍ ଆମର୍ ଦଣ୍ଡ କେନ୍ତା ଲାଗଲା ଯେ ଟିକେ ଜାନ୍ମା। ଆଜ୍ଞା ନମସ୍କାର। ଆର୍ ହ୍ୟାଲୋ, ମୁଇଁ ହଉଛେ ଗଠିଆପାଲି ଅମିନୁ ଭାଇନା। ଆଜ୍ ଆମର୍ ସମଲେଶ୍ୱରୀ ଜଗଦୀଶ ଦଣ୍ଡ ନୃତ୍ୟ ଗୋଶାଲା, ଆର୍ ସେ ଭଉଣୀମାନେ, ଭାଇମାନେ ଯେନ୍ ଆମକୁ ସମ୍ମାନ ଦେଇକରି ଦଣ୍ଡ କଲେ, ବହୁତ ବହୁତ ଖୁସି କଥା। ଆର୍ ବହୁତ ଯେନ୍ତା କି ନିଜର୍ ମା ଝି ଯେନ୍ତା ଦେସୁଁ ଆମେ, ସେମାନେ ବି ଆମକୁ ନିଜର୍ ଭାଇ ଭଳିଆ ସମ୍ମାନ ଦେଇଛନ୍, ଆମେ ବି ନିଜର୍ ଭଉଣୀ ଭଳିଆ ସମ୍ମାନ ଦେଇଛୁଁ। ସେଥିର୍ଲାଗି ତାକର୍ ଆମର ଋଣୀ ହେ। ଆର୍ ଯେ ବି ଭଉଣୀମାନେ ସମକୁ ମୋର୍ ଗୁହାରି ହେ, କିଛି ବି ଆମର୍ ଭୁଲ୍ ଥିବା, ଆମକୁ ତୁମେ କ୍ଷମା କରବ। ହେନ୍ତା ତ କିଛି ଭୁଲ୍ ନାଇଁନ। ଯଦି ଆମର୍ ବି, ଆମର୍ ଯେତେ ବି ଆମର୍ ଦଣ୍ଡ ପାର୍ଟିର ଯେତେ ବି ଅଛନ୍ ଷ୍ଟାଫ୍, ଯଦି କିଛି ବି ଭୁଲ୍ ଥିବା ବେଲେ ଆମକୁ ମାଫ୍ କରିଦେବେ, କ୍ଷମା କରିଦେବେ। ଏ ଭାବଟା ଲାଗି ରହିଥାଉ, ନାଇଁ କେଁ? ଏ ଭାବଟା ଭାଇ ଭଉଣୀର, ଭାଇ ଭଉଣୀର ଭାବଟା ଲାଗି ରହିଥାଉ। ଇ ଆମର୍ ରାଧା କୃଷ୍ଣ ଭଉଣୀ, ମୋର୍ ବହେନ ମାନେ ତିନିଟା ଅଛନ୍। କାଁ ହେଲା, କୃଷ୍ଣ ଜନମ୍ ନାଇଁ ହୋଇ ଯଶୋଦା ନ, କିନ୍ତୁ ଯଶୋଦା ନାଁ ପଡୁଛେ, ଦେବକୀ ନାଁ ନାଇଁ ପଡବା। ହେନ୍ତା ଆମେ ତିନେ ଚାରେ ଗୁଟେ ମାର୍ ପେଟେ ଜନମ୍ ନାଇଁ ହୋଇ, କିନ୍ତୁ ମୋର୍ ବହେନ ମାନଙ୍କର ମୋର୍ କିଛି ଗୁଟେ ଭାବ ଅଛେ ବୋଲିକିରି ଆଜି ମୋର୍ ସାଙ୍ଗେ ଠିଆ ହେଇଛନ୍। ଭଗବାନ ଭଲ୍ କରୁ ଯେ ଆର ଜନ୍ମେ ଆମେ ସଭେ ଗୁଟେ ମାନ ଜନମ୍। ନାଇଁ, ପାଗଡ଼ି ଥାଉ, ପାଗଡ଼ି ଥାଉ। ହଁ, ତୁମ ଦା ପାଖେ ଅଛି। Thank you. ସମସ୍ତ ଦର୍ଶକମାନଙ୍କୁ ଜୁହାର। ଆମେ ଯେନ୍ ଆସିଥିଲୁ ପପଙ୍ଗା ଗଠିଆପାଲି, ଆମର୍ ଦାଦା ଭାଇମାନେ ଆମକୁ ବହୁତ ବହୁତ ସମ୍ମାନ, ବହୁତ ପ୍ୟାର ଦେଇଛନ୍। ଯେନ୍ଟା କି ଆମର୍ ଅଭିମନ୍ୟୁ ଭାଇନା। ଅଭିମନ୍ୟୁ ଦାଦା ଏଇଟା ଅଛନ୍, ଦେଖୁଥିବେ। ସେ ଆଜ୍ଞା ତ ଆମର୍ ପ୍ରତି ବହୁତ ତାମାନେ ଉତ୍ସାହ, ଆଉ ଯାହା ବି ବ୍ୟବହାର ଦେଲେ ବହୁତ ଖୁସି ଲାଗଲା। ଆଉ ଏବେ ଆମେ ଆର୍ ଗୁଟେ ଗାଁକେ ଯିମୁ। ତ thank you, ଧନ୍ୟବାଦ। ଆଜ୍ଞା ମାନେ ନମସ୍କାର, ମୁଇଁ ରଞ୍ଜନ କୁମାର ଆପଣମାନକେ ଆଜିର ଭିଡିଓରେ ସ୍ୱାଗତ କରୁଛେଁ। ଆଉ ହଁ ଆଜ୍ଞା ମାନେ, ଯେନ୍ଟା କି ମୁଇଁ ସବୁବେଲେ କହେସିଁ ଯେ ଆମର ବହୁତ ସାରା ୟୁଟ୍ୟୁବରେ ଦେଖିକରି ଫ୍ରେଣ୍ଡ ମାନେ ଅଛନ୍ କିମ୍ବା ଆମର ବଡ଼ ବୟସ୍କର ଆଜ୍ଞା ମାନେ ଅଛନ୍, ଯେନ୍ଟା କି ଆମେ ସେ ଜାଗାକେ ପହଞ୍ଚିଲେ ଯାଇକି ଜାନି ପାରୁଛୁଁ ଯେ ଆମକୁ ଚିହ୍ନିଛନ୍ କି ଜାନିଛନ୍ ବୋଲି। ଆମେ ଦେଖୁନ୍, ଆଜି ଗଲା ରାତି ସର୍ଲାରେ ଥିଲୁଁ, ଆଉ ସର୍ଲା ଗାଁରେ ଥାଇକରି ମାନେ ଚେହେରା ବି କେନ୍ତା ଦିଶୁଛେ ଦେଖିପାରୁଥିବେ, ହଇରାଣ ହେଇଗଲୁନ। ମାନେ ନାଇଟ୍ ପ୍ରୋଗ୍ରାମ ତ ଆପଣମାନେ ଜାନୁଛନ୍। ତ ଯେତେବେଲେ ସର୍ଲାରେ ନାଇଟ୍ ପ୍ରୋଗ୍ରାମ ଥିଲା, ସର୍ଲା ଗାଁରୁ ଆମେ ଯେତେବେଲେ ଆସ୍ଲୁ ବର୍ତ୍ତମାନ ପପଙ୍ଗା ପର୍ବତ ବେଲେ ଆପଣମାନେ ଜାନିଥିବେ, ଇଟା ହଉଛେ ଗଣ୍ଠିଆପାଲି ଗାଁକେ ଆମେ ପହଞ୍ଚିଛୁଁ। ଇଠାନକେ ପହଞ୍ଚିଲୁ ଦିନର 11 ବଜେ। 11 ବଜେ ଯେନ୍ତା ପହଞ୍ଚିଲୁ କି ଆଜ୍ଞା ମାନେ ଇନ ବି ଆମକେ ଚିହ୍ନିଛନ୍। ଯେନ୍ଟା କି ଦେଖିପାରୁଥିବେ, ଆଜ୍ଞା ଗୁଟେ ମତେ ବାରମ୍ବାର ପଚରୁଛନ୍ ଯେ ଗୁଲକ ଆଜ୍ଞା କାହିଁ ଗଲେ, ଗୁଲକ ଆଜ୍ଞା କାହିଁ ଗଲେ। ଗୁଲକ ଆଜ୍ଞା କ୍ୱାର୍ଟରରେ ଥିଲେ, ତାହାକୁ ଉତରେଇକରି ଆସ୍ଲୁ, ତାରପରେ ସେ ଗାଧି ଯାଇଥିଲେ। ତ ଆଜ୍ଞା ସାଙ୍ଗେ ଏବେ ବର୍ତ୍ତମାନ ସ୍କୁଲରେ ଦେଖା ହେଲା, ଆଉ ଆଜ୍ଞାଟା ଆମର୍ ଲାଗି ବହୁତ ଟ୍ରିଟମେଣ୍ଟ ପାତି କରିଛନ୍, ଯେନ୍ଟା କି ଟିଫିନ ପାତି ବ୍ୟବସ୍ଥା ନେଇକରି, ରନ୍ଧା ବଢ଼ା ନେଇକରି ବହୁତ ସେବା କରିଛନ୍, ଗାଁର ଗୁଟେ ଭଦ୍ର ବ୍ୟକ୍ତି ଆଜ୍ଞାଟେ ଅନ୍। ତ ଆଜ୍ଞା ଆମକେ କେନ୍ତା କରି ଚିହ୍ନିଛନ୍ ଆଉ ଗୁଲକ ଦାଦାକେ କେନ୍ତା କରି ଚିହ୍ନିଛନ୍, କେନ୍ତା ଭଲ୍ ପାଏସନ୍, ସେଟା ଟିକେ ପଚରାମା। ତ ଆଜ୍ଞା ନମସ୍କାର। ନମସ୍କାର। ଆପଣଙ୍କର ପରିଚୟ ଟିକେ ଦେବେ। ହଁ, ମୋର୍ ନାଁ ହଉଛେ ସନ୍ତୋଷ କୁମାର ଭୁଏ। ଆଜ୍ଞା। ଆର୍ ଘର୍ ହଉଛେ ଗଠିଆପାଲି। ଆଜ୍ଞା। ଆଉ ସ୍କୁଲର ପୂର୍ବତନ ଚେୟାରମ୍ୟାନ ହେ। ଆଜ୍ଞା, ଆଜ୍ଞା। ୱାର୍ଡ ମେମ୍ବର ବି ହେ। ଆଜ୍ଞା। ତ ଆଜି ମୋର୍ ତିନିଟା ପିଲା ଅଛନ୍, ମୋର୍ ଗର୍ବର ସହିତ କହୁଛେଁ, ବିଜୟ, ବିକାଶ, ବିବେକ। ଆଜ୍ଞା, ଆଜ୍ଞା। ଆଉର୍ ମୋର୍ ପରିବାର ସମସ୍ତେ ଅଛନ୍, ବହୁ ପିଲା ବି ଅଛନ୍, ଆଜ୍ଞା। ନାତେନ୍ ଅଛନ୍। ଆଉର୍ ଇ ସ୍କୁଲକେ ନେଇକରି ମୁଇଁ ବହୁତ ଗର୍ବିତ ଆଏ। ହଁ। ଆର୍ ମୁଇଁ ଯେତେବେଲେ କଳାକାର ଜୀବନରେ ଯାଏସିଁ, ମୁଇଁ ଦେଖସିଁ ଯେ ଆମର ଗୋଲକ ପାଇକ, ଯେ କି ଦାଣ୍ଡରେ ବୁଲି ବୁଲି ଗୀତ ଗାଇ ଗାଇ, ବାଜନା ବଜେଇକରି ଦୁଇ ପଇସା କମଉଥିଲେ କିମ୍ବା ତାଙ୍କର ଗୁଜୁରାଣା ମେଣ୍ଟାଉଥିଲେ। ଆଜ୍ଞା। ମୁଇଁ ତ ତାଙ୍କର ବାବଦରେ ବେଶୀ ନାଇଁ ଜାନି କିଛି। ହଁ। କିନ୍ତୁ ସେ ଆମର ଗଠିଆପାଲି ଗାଁକେ କଳାସି ଯାତ୍ରା ଉପଲକ୍ଷେ ଆସିଛନ୍। ହଁ। ଏଥିଲାଗି ମୁଇଁ ବହୁତ ଗର୍ବିତ ଆଏ। ହଁ, ହଁ, ହଁ। କିନ୍ତୁ ମୋର ଗୁଟେ ଅସୁବିଧା ପଡ଼ିଯାଏ ଆଜକି, ହଁ, ଯେ ମୁଇଁ ପପଙ୍ଗା ଅଶ୍ୱିନୀ ପ୍ରଧାନ ପାର୍ଟିରେ ମୁଇଁ ପ୍ରୋଗ୍ରାମ ଯାଏସି ଆଜ୍ଞା। ହଁ। ଆଉ ରହି ନାଇଁ ପାରେ, ଆର୍ ଆପଣଙ୍କର ପ୍ରୋଗ୍ରାମ ଦେଖି ନାଇଁ ପାରେ। ହୁଏତ ମୁଇଁ ଘରକେ ଭିଡିଓ କଲଟେ କରମି, ହଁ, ଆଉ ଟିକେ ଅଧେ ଦେଖବାର୍ ଲାଗି ଚାନ୍ସଟେ ପାଇମି। ଠିକ୍ ଅଛେ। ତ ଦେଖି ପାରୁଥିବେ ଆଜ୍ଞା ମାନେ, କେତେ ଦିନ ହେଲାନ ସେ ଗୋଲକ ପାଇକ ଦାଦାର ଭିଡିଓ ଦେଖୁଛନ୍? ମୋର 1.5 ବରଷ ହେଇଗଲା। 1.5 ବରଷ ହେଲା ଦେଖୁଛନ୍ ନା? ଠିକ୍ ଅଛେ। ସେ ଆଜ୍ଞା ଆମର ଚ୍ୟାନେଲ ହିଁ ଦେଖିଛନ୍, ଗୋଲକ ପାଇକର ଭିଡିଓ ମାନେ ଦେଖିଛନ୍। ଆଉ ଆମେ ଇ ଏନ୍ତା ମାନେ ଆମର ପଶ୍ଚିମ ଓଡ଼ିଶାର କୋନା କୋନା ଗାଁ ଯେନ୍ ଜାଗାରେ ବି ଅଛେ, ଆମେ ଯେନ୍‌କେ ବି ଗଲେ ଆମକେ ଗୁଟେ, ଦୁଇଟା, ତିନିଟା ଆଜ୍ଞା ସିଓର ଚିହ୍ନିଥିସନ୍। ଆମକେ ବହୁତ ଖୁସି ଲାଗୁଛେ, ବଡ଼ମାନଙ୍କର ଆଶୀର୍ବାଦ ଏଇଟା, ପ୍ୟାର ଏ। ଆମେ ସେ ଜାଗାକେ ପହଞ୍ଚି ନାଇଁ ପାରବାର ବୋଲିକରି ଆମେ ଜାନି ନାଇଁ ପାରବାର। ଆଜି ଇ ଗାଁକେ ପହଞ୍ଚିଲୁ, ଆମର ଡଣପାଟି ଆସଲା ବୋଲି କେନ ଜାନଲୁ, ନାଇହେଲେ କେନ ଜାନିଥିତୁ ଯେ ଆଜ୍ଞା ମାନେ ବି ଆମକେ ଇନ ଭଲ ପାଉଛନ୍ ବୋଲିକରି। ତ ଏନ୍ତା ପ୍ୟାର ଆଶୀର୍ବାଦ ସବୁବେଲେ ରହିଥାଉ। ଆଉ କାଣା କହେମା ଆଜ୍ଞା? ଆଉ କାଣା କହେମା, ସମସ୍ତଙ୍କୁ ଭଗବାନ ସୁରକ୍ଷିତ ରଖୁନ୍, ଆଜ୍ଞା, ଆଜ୍ଞା। ଭଲସେ ରଖୁନ୍। ଆର୍ ଜୟ ଓଡ଼ିଶା, ଜୟ କୋଶଲ, ନମସ୍କାର। ନମସ୍କାର ସମସ୍ତଙ୍କୁ। ତ ଇଏ ଗୋଲକ ଭାଇ, ହେଁ? ଆଜ୍ଞା, ଜୁହାର, ଜୁହାର। ଓ, ତମରନୁ ବଡ଼ ଲୋକ ନ ହୋ, ଆରୁ ଆଶୀର୍ବାଦ ବୋଲୁଛ ଇଏ, ତମେ ଜୁହାର କର। ହଁ। ତମରନୁ ବହୁତ ବଡ଼। ଆମର ଅଶ୍ୱିନୀ ପ୍ରଧାନ ପପଙ୍ଗା ପାର୍ଟି ଯେନ୍। ହଁ, ହଁ। ହଁ? ଉମେଶ, ଉମେଶ।